ଜୁହାର ଦର୍ଶକ ବନ୍ଧୁ, ଆପଣମାନେ ପ୍ରତି ଅଧ୍ୟାୟରେ ଇ ଅନୁରୋଧ ଆମେ ସବୁବେଲେ କରୁଛୁ ଯେ ଆପଣମାନେ ଭିଡିଓକେ ଦୟାକରି ଶେଷ ତକ୍ ଦେଖୁନ୍ ଆଜ୍ଞା। ଯେ ଆଜ୍ ଗୁଟେ ଦୁର୍ଘଟଣା ମୋର୍ ଜୀବନରେ ଏନ୍ତା ପ୍ରକାରର ଘଟିଛେ, ଯେ କି ସାମନାରେ ବସିଛନ୍, ସେ ଆଜ୍ଞା ଜଣକ ହଉଛନ୍ ମୋର୍ ନିଜର ହକ୍ ବଡ଼ ଭାଇ ଗିରୀଶ ପ୍ରସାଦ ପଣ୍ଡା। ଅଳ୍ପେ ବହୁତେ ଇ ଅଞ୍ଚଳର ଲୋକମାନେ, ଆପଣମାନେ ଧୀରେ ଦୁଷ୍ଟେ ପ୍ରାୟ ଆଜ୍ଞାମାନେ ଚିହ୍ନିଛନ୍ ତାକର ସରଳ ଗୁଣ ଲାଗି ବୋଲିକରି। ସେ ଆଜ୍ଞା ଜଣକ ଅତି ସରଳ ହୃଦୟର ଲୋକ, ଉଚ୍ଚ ଶିକ୍ଷିତ। କେନ୍ କାରଣରୁ ଆମର ନିକେ ଆଜ୍ କ୍ୟାମେରା ସାମନାରେ ସେ ଆଜ୍ଞାକୁ ଆସବାରକେ ପଡ଼ଲା, କାଏଁଥିର୍ ଲାଗି ଆଇଛନ୍, କେନ୍ ବିଷୟ ଉତ୍ଥାପନ କରବେ, ସେ ସବୁଟା ଆପଣମାନଙ୍କର ସାମନାରେ ରହେବା। ଦୟାକରି ଭିଡିଓକେ ଶେଷ ତକ୍ ଦେଖୁନ୍। ଆଜ୍ଞା, ଆମର ଇ ପ୍ରୋଗ୍ରାମକେ ଆପଣଙ୍କୁ ସ୍ୱାଗତ ଜଣାବାର ସାଙ୍ଗେ ସାଙ୍ଗେ ଆମେ ପରିଚୟ ଟିକେ ମାଗୁଛୁ। ଆପଣଙ୍କର ନାଁ ଟିକେ କହିବେ। ମୋର୍ ନାଁ ଗିରୀଶ ପ୍ରସାଦ ପଣ୍ଡା, ଆଉ ଆମର ଗାଁ ହଉଛି ବିଶିପାଲି। ଆଚ୍ଛା, ଆପଣ ବହୁତ ଦିନ ପରେ, କେଭେ ଜୀବନରେ କ୍ୟାମେରା ବୋଧେ ଫେସ୍ ନାଇଁ କରି? ନାଇଁ, କେଭେ ନାଇଁ କରି। ଆଜ୍ ଯେନ୍ ଆସଲେ, ଇ ଆସବାର କାରଣ କାଣା ରହୁଛି? ଏଇଟା ଗୁଟେ ଅଙ୍ଗନବାଡି, ବିଶିପାଲିର ସେଣ୍ଟର ନମ୍ବର 2ର ଅଙ୍ଗନବାଡି ଗୁଟେ କେସ୍ ମ୍ୟାଟରକେ ନେଇକରି ଏଇଟା ମୁଇଁ ଆସିଛେ। କାଣା ହେଇଛେ? ଅଙ୍ଗନବାଡିର ବିଷୟ କାଣା ହେଇଛେ? ଯେ ଏଇଟା 2009ରୁ ଆପ୍ଲାଏ କରାହେଇଥିଲା, ଇ ବିଶିପାଲି ଅଙ୍ଗନବାଡି ସେଣ୍ଟର ନମ୍ବର 2 ଲାଗି। ଆଉ ଏଥିରେ ତିନି ଜଣ ଆପ୍ଲାଏ କରିଥିଲେ, ମମତା ପାଣିଗ୍ରାହୀ, ସୀମାରାଣୀ କୁଶଲ ଆଉ ପଙ୍କଜିନୀ ଦଣ୍ଡସେନା। ଆଉ ସେଥିରେ ସେ ସମୟରେ କେତେ ସାଲର କଥା ଆପଣ କହୁଛନ୍? ଏଇଟା 2009ର। 2009ରୁ ଆପଣ ପକେଇଥିଲେ? ହଁ। ତିନି ଜଣ ପକେଇଥିଲେ? ତିନି ଜଣ। ଆପଣଙ୍କର ୱାଇଫର ନାଁ କାଣା? ମମତା ପାଣିଗ୍ରାହୀ। ଆଚ୍ଛା, ସେନୁ କାଣା ହେଲା? ସେନୁ ତାପରେ ସିଲେକ୍ସନ ହେଲା, ଆଉ 2010 ଜାନୁଆରୀ କି ଫେବୃଆରୀରେ ପୋଷ୍ଟିଂ ହେଇଥିଲା। ସେନୁ ସୀମାରାଣୀ କୁଶଲ ପୋଷ୍ଟିଂ ପାଇଥିଲେ। ଆଉ ତାର ଉପରେ ଆମେ ମାନେ ହାଇକୋର୍ଟ କରିଥିଲୁ ଯେ ଏଇ ପୋଷ୍ଟିଂଟା ବେଆଇନ ହେଇଛେ ବୋଲିକରି। ଆଉ ହାଇକୋର୍ଟ କରବାର ପରେ ହାଇକୋର୍ଟ ଏଡିଏମ କେ ଡାଇରେକ୍ସନ ଦେଇଥିଲେ। ଆଉ ତାଙ୍କର କାଷ୍ଟ ଉପରେ ସେଟା ଚ୍ୟାଲେଞ୍ଜ ହେଇଥିଲା, କାଷ୍ଟ ଉପରେ ଯେ ସେ ଖ୍ରୀଷ୍ଟିଆନ ଥିଲେ ଓ ତହସିଲ ଅଫିସରୁ ହିନ୍ଦୁ ବୋଲି ଗୋଟେ ଏସସି ସାର୍ଟିଫିକେଟ ଆଣିଥିଲେ, ଆଉ ତାର ଉପରେ ଚ୍ୟାଲେଞ୍ଜ ହେଇକରି ସେଟା ତହସିଲଦାର କ୍ୟାନସେଲ କରିଥିଲେ ସେ ସମୟରେ। ଆଉ କ୍ୟାନସେଲ କରି କରି ଏସସି ରୁ ସାର୍ଟିଫିକେଟ ରୁ ଯେନ୍ ସେ 10% ପାଇଥିଲେ, ସେଟା ଲୁଜ୍ ହେଇକରି ସେ ଚାକରିରୁ ନିଲମ୍ବିତ ହେଲେ। ନିଲମ୍ବିତ। ବହିଷ୍କୃତ ହେଲେ। ବହିଷ୍କୃତ ହେଲେ। ତାରପରେ? ତାପରେ ଦୀର୍ଘ ବହିଷ୍କୃତ ହେଲା ପରେ ମାନେ ସିଲେକ୍ସନ, ଏଡିଏମ ଅର୍ଡର କରିଦେଲେ ଯେ ସିଡିପିଓ ଆଉ ପଦମପୁର ସବ୍ କଲେକ୍ଟର କେ ଯେ ତାର ଉପରେ ତୁମେ ଆକ୍ସନ ନିଅ। ଇଏ ଏଇଟାକେ ଡିସମିସ୍ କରାଗଲା, ସୀମାରାଣୀ କୁଶଲକେ ଡିସମିସ୍ କରାଗଲା, ଆଉ ତୁମେ ତାର ଉପରେ ନେକ୍ସଟ ଫର୍ଦର ଆକ୍ସନ ନିଅ ବୋଲି। କିନ୍ତୁ ମାନେ 2 ନମ୍ବର କ୍ରାଇଟେରିଆରେ ସିଲେକ୍ସନରେ ଯିଏ ଆସୁଥିଲେ, ହଁ। ତାହାକୁ ପୋଷ୍ଟିଂ ଦେବାର କଥା। ହଁ। ସେଟା ଘଟଲା କେଁ? ନାଇଁ, କିଛି ନାଇଁ, ସେଟା ସେମାନେ ଦୀର୍ଘ ଦିନ ବନ୍ଦ ରହିଲେ, କାହାକେ ପୋଷ୍ଟିଂ ନାଇଁ ଦେଲେ। ମୁଇଁ ଦୀର୍ଘ ଦିନ କମ୍ପ୍ଲେନ ବି କଲି। 2 ନମ୍ବର ମେରିଟରେ କିଏ ଥିଲେ? 2 ନମ୍ବର ମେରିଟରେ ଇ ମମତା ଥିଲେ, ଯେହେତୁ ଇଏ କେସ୍ କରିଛନ୍। ଆଉ ଆପଣଙ୍କର ୱାଇଫ ଥିଲେ? ହଁ। ଆପଣଙ୍କର ୱାଇଫ ଥିଲେ? ହଁ। ତ ଆପଣଙ୍କୁ ପୋଷ୍ଟିଂ ଦିଆ ହେଲା କେଁ? ନାଇଁ, ନାଇଁ ଦେଲେ। କେନ୍ କାରଣରୁ ନାଇଁ ଦେଲେ? ସେଟା ତାଙ୍କର ଚାଲ ହେ, ତାଙ୍କର ଭିତରେ, ତାଙ୍କର ସିଡିପିଓ ଆଉ ସବ୍ କଲେକ୍ଟର, ତାଙ୍କର ସିଲେକ୍ସନ କମିଟି ଭିତରେ ଗୁଟେ ଚାଲ ବୋଲା ଯିବା ସେଟା। ମାନେ ଆପଣ ଇ ଜିନିଷ କେ ଚ୍ୟାଲେଞ୍ଜ କରି କିଛି କୋର୍ଟ କଚେରୀ କଲେ? ହଁ, ସେଟା ପୁଣି ଫେର ହାଇକୋର୍ଟ କଲି। ଚ୍ୟାଲେଞ୍ଜ କରି କରି ଯେ ମୁଇଁ ଦୀର୍ଘ ଦିନ ହେଲା ଏଡିଏମ ଅର୍ଡର ଦେଲା ପରେ ପୋଷ୍ଟଟା ଖାଲି ଅଛେ, ଆଉ ମୁଇଁ କେସ୍ କରି ଯେ ଏଥିରେ ଆମର ହକ୍ ଅଛି ବୋଲିକରି ମୁଇଁ କେସ୍ କଲା ପରେ ସେଟା ପୁଣି ହାଇକୋର୍ଟ ହେଲା। ତ ହାଇକୋର୍ଟ ପୁଣି ଫେର ଏଡିଏମ କେ ଅର୍ଡର ଦେଲେ ଯେ ଏଟାକେ ମାନେ ଏଟାର ବିଷୟଟା କାଣା ଦେଖ ବୋଲିକରି। ବିଚାର କରାଯାଉ। ବିଚାର କରାଯାଉ ବୋଲିକରି ଏଡିଏମ କେ ପୁଣି ଅର୍ଡର ଦେଲେ, ଏଟା ତ ତମେ ଅର୍ଡର ଦେଲ, ଆଉ କେନ୍ତା ସିଡିପିଓ ଟା ଦୀର୍ଘ ଦିନ ହେଲା ବୋଲିକରି ସେଟା ଆଡଜର୍ନ ହେଇକରି ଆଜି ପର୍ଯ୍ୟନ୍ତ ଥିଲା। ଆଉ ଇହାଦେ ଗୁଟେ ତୃତୀୟ ବ୍ୟକ୍ତି, ଯିଏ କି କେଭେ କୋର୍ଟରେ କେସ୍ ନାଇଁ କରି, କୌଣସି କୋର୍ଟ କଚେରୀ ନାଇଁ କରି, କି କୌଣସି କୋର୍ଟ ତାହାକେ ନାଇଁ କହେବାର ଯେ ଏଟାକେ ପୋଷ୍ଟିଂ କର ବୋଲିକରି ନାଇଁ କହେଲା ସତ୍ତ୍ୱେ ବର୍ତ୍ତମାନ ସିଡିପିଓ ତାହାକେ ତାକର ମନେ କୁହାଯିବା, ସେ ପଙ୍କଜିନୀ ଦଣ୍ଡସେନାକେ ବର୍ତ୍ତମାନ ପୋଷ୍ଟିଂ ଦେଇଛେ। କେବେଠୁ ପୋଷ୍ଟିଂ ପାଇଛନ୍? ଏବେ ଏଇ ଜୁଲାଇରେ, ଏଇ ଏବେ, ମାନେ 15 ଦିନ ନାଇଁ ହଉଥିବା, 10 ଦିନ ଭିତରେ ସିଡିପିଓ ଯାହା କହୁଛନ୍, ମୁଇଁ ସିଡିପିଓ କୁ ପଚରାଇ ଯାଇଥିଲି, ସେ ବେଲେ ଏଡିଏମ ଅର୍ଡର କଲେ ଯେ ଆମେ ଦେଇଛୁ ଏଇଟା, ଆଉ ପୋଷ୍ଟିଂ ଏବେ ଏଇଟା ଦିଆ ହେଇଛି ବୋଲିକରି ସେ କହିଲେ। ଯେ ମୁଇଁ କହିଲି, ଆଗରୁ ବି ତ ଏଡିଏମ ଅର୍ଡର କରୁଥିଲେ ଯେ ଆପଣ ପୋଷ୍ଟିଂ ନାଇଁ ଦଉଥିଲେ, ଆଉ ଏବେ କେନ୍ତା ଦେଲେ ବୋଲିକେ, ଆଉ କିଛି ନାଇଁ କହିଲେ, ଆଉ ଏଇଟା କଥା। ମାନେ ଗୁଟେ ମ୍ୟାଟରଟେ ଯେହେତୁ ହାଇକୋର୍ଟରେ ସବ୍ ଜୁଡିସିଆଲ ଅଛି, ହଁ। ନିୟମର ବିରୋଧ ଏଟା କଣ୍ଡେମ କରୁଛେ କୋର୍ଟକେ, ହଁ। ଯେ ଗୁଟେ ମ୍ୟାଟର ଯେହେତୁ କୋର୍ଟରେ ଅଛେ, ମାନେ ପୋଷ୍ଟିଂ ନାଇଁ ଦେବାର କଥା। ହଁ। ଆପଣଙ୍କର ଦାବି କାଣା ରହୁଛେ ଆଜ୍ଞା? ମୋର୍ ଦାବି ରହୁଛେ ଯେ ମାନେ ଏଥିରେ କିଛି ଗୁଟେ ଘୋଟାଲା ହେଇଛେ ଆଉ ମାନେ ତାମାନେ ଚ୍ୟାଲେଞ୍ଜ କରୁଛନ୍ ଯେ ଦେଖ, ଆମେ କୋର୍ଟରେ ଚାଲିଥିଲେ ବି ଆମେ ପୋଷ୍ଟିଂ ଦଉଛୁଁ ବୋଲିକରି। ଏଟା ସିଡିପିଓ ମେନଲି, ଅନ୍ୟ କିଏ କିଛି ନାଇଁ। ଏଡିଏମ ବି ନାଇଁ କହେବା। ଆପଣ ଯେତେବେଲେ ପୋଷ୍ଟିଂ ପରେ, ହଁ। କିଏ ପୋଷ୍ଟିଂ ପାଇଛନ୍? ପଙ୍କଜିନୀ ଦଣ୍ଡସେନା। ପଙ୍କଜିନୀ ଦଣ୍ଡସେନା ଯେନ୍ ପୋଷ୍ଟିଂ ପାଇଛନ୍, ଆପଣ ସିଡିପିଓ ନିକେ କହି ଯାଇଥିଲେ କେଁ? ହଁ, ଯାଇଥିଲି, କହି ଯାଇଥିଲି। ସେ କାଣା ଉତ୍ତର ରଖିଲେ? ସେ ବୋଇଲେ ଆମେ ଏଡିଏମ କହିଲେ ଯେ ଆମେ ପୋଷ୍ଟିଂ ଦେଇଛୁ, ଏଡିଏମ ଅର୍ଡର କରିଦେଇଛୁ। ଏଡିଏମ ଅର୍ଡର କରିଛନ୍ ବୋଲି ସେ ନିଜର ମୁଡର ପାଏନ୍ଟା ତାଙ୍କର ମୁଡକେ ଦେଇ ଦଉଛନ୍। ହଁ, ହଁ। ତ ଆପଣ ସେନୁ କ୍ଲେମ କରବାର କଥା, ଗୁଟେ ମ୍ୟାଟର ଯେହେତୁ ସବ୍ ଜୁଡିସିଆଲ ଅଛେ, ହଁ। ତାହେଲେ ଆପଣ କୋର୍ଟକେ କଣ୍ଡେମ କରିଛନ୍। ହଁ, କହିଛେ, ସେ କଥାଟା କହିଛେ ବି ତାହାକୁ। ସେ ଆଉ କିଛି ଜବାବ ନାଇଁ ଦେଲେ। ମୁଇଁ ଆପଣଙ୍କୁ ଗୁଟେ ପ୍ରଶ୍ନ କରୁଛେ ଆଜ୍ଞା, ହଁ। ଯେ ଯଦି ପଙ୍କଜିନୀ ଦଣ୍ଡସେନା ଇଏ ଯଦି ମେରିଟ ଥିଲେ, ହଁ। ତାହାକୁ ଯଦି ପୋଷ୍ଟିଂ ପାଇବାର ସେ ହକଦାର ଆନ୍, ହଁ। ତ ଆଜି 2009ରୁ ଏଟା 2025 ହେଲା ସାର୍। ହଁ, 25। ସେହି ଯେନ୍ 15 ବର୍ଷର ଗୁଟେ ଗ୍ୟାପ ରହେଲା, ହଁ। ବିଶିପାଲିର ଯେନ୍ ଛୋଟ ଛୋଟ କୋମଳମତି ଛୁଆ ଅଛନ୍, ସେ ତାକୁ ଗୁଟେ ଟିଚର ପଢଉଥିଲା। ଗୁଟେ ଟିଚର ପଢଉଥିଲା। ତ ସେମାନେ ତାକର ପାଠରୁ ବଞ୍ଚିତ ହେଇଛନ୍। ହଁ। ସେ ଜାଗାରେ ଯଦି ମେରିଟ ଲିଷ୍ଟରେ ସେ ତାକୁ ମୂଳରୁ ଦେଇଥିତେ ପୋଷ୍ଟିଂ, ହଁ। ତ ସେ ତାକର ଘର ପରିବାର ବି କିଛି ଦରମାରେ ଚଲେଇଥିତେ। ଚଲେଇଥିତେ। ଏଥିର ସଜା ଗ୍ରାମବାସୀ ପାଇଛନ୍ ତଥା ଯାହାକେ ପୋଷ୍ଟିଂ ଦେଇଛନ୍, ହଁ। ଯଦି ମେରିଟରେ ସେ ଅଛନ୍, ତାକର ଦରମା ବି ଲ୍ୟାପ୍ସ ହେଇଛେ। ତ ଆପଣ ଇଟା କହୁଛନ୍ ଯେ ମେରିଟରେ ମୁଇଁ ଅଛେ ଆର୍ ତାହାକୁ କେନ୍ତା ଦିଆଗଲା ବୋଲଛନ୍ କେଁ? ହଁ, ମୁଇଁ କହୁଛେ ଯେ ଆମେ ମେରିଟରେ ଅଛୁ, ଆମେ ଯେହେତୁ କେସ୍ କରିଛୁ କୋର୍ଟରେ, ଆଉ ଇତାର ଯେହେତୁ ହାୟର କ୍ୱାଲିଫିକେସନ ଅଛେ, ସେ ପଙ୍କଜିନୀ। କେତେ ପଢିଛନ୍ ଆପଣଙ୍କର ମିସେସ୍? ବିଏ ପାସ୍ କରିଛନ୍। ଆପଣ ଯେତେବେଲକେ ସିଲେକ୍ସନ ଆପଣଙ୍କର ଥିଲା, ଯେନ୍ ସମୟକେ ପକାଲେ, ହଁ। ସେ ସମୟରେ କ୍ୱାଲିଫିକେସନ କାଣା ମାଗୁଥିଲା? Minimum qualification. Minimum qualification. Matric ମାଗୁଥିଲା। ମେଟ୍ରିକ, ତ ମେଟ୍ରିକ ବେଶ ହେବା। ଏନ୍ତା କିଛି ପ୍ରୋଭିଜନ ଥିଲା କେଁ, ହଁ। ଯେ ଯେନ୍ ମାନେ ଉଚ୍ଚ ଶିକ୍ଷିତା, ହଁ। ତାକର କିଛି ମାର୍କ କନସିଡରେସନ ହଉଥିଲା କେଁ? ହଁ, 5% ମାର୍କ କନସିଡରେସନ ହଉଥିଲା। ଆଚ୍ଛା, ଯେନ୍ ମାନେ ଏସସି ଏସଟି ଆନ୍ କେତେ ପରସେଣ୍ଟ ପାଉଥିଲେ? 10% ପାଉଥିଲେ। ତ ସେହି 10% ଆର୍ ଆପଣଙ୍କର 5%କେ ହିସାବ କଲେ ଆପଣଙ୍କର ମାର୍କ ବେଶୀ ଅଛେ କେଁ? ହଁ, ବେଶୀ ହଉଛି। ଯଦି ବେଶୀ ଅଛେ, ହଁ। ଆର୍ ମ୍ୟାଟର ଯେହେତୁ କୋର୍ଟରେ ଅଛେ, ହଁ। ଆପଣ କାଣା ଚାହୁଁଛନ୍ ଆଜ୍ଞା? ମୁଇଁ ତାମାନେ ବର୍ତ୍ତମାନ ନ୍ୟାୟ ଭିକ୍ଷା କରୁଛେ ଯେ ମୁଇଁ ବହୁତ ଖର୍ଚ୍ଚା ନେଲିନ, ଆରୁ ମୋର ମେରିଟ ଥାଇକରି ବି ସିଡିପିଓ ବର୍ତ୍ତମାନ ତାହାକେ ଇଲିଗାଲି। ଆପଣ କୋର୍ଟକେ ଯେହେତୁ ମ୍ୟାଟରଟା ନେଇଛନ୍, ଇନୁ ଇଆଡ଼କେ ଯଦି ନେ ଶୁନଲେ ଆପଣଙ୍କର କଥା, ଆପଣଙ୍କର ପଦକ୍ଷେପ କାଣା ରହେବା ସାର୍? ମୁଇଁ ହାଇକୋର୍ଟରୁ ଷ୍ଟେ କରାମି ଆଉ ବର୍ତ୍ତମାନ ସିଡିପିଓକୁ, ସବ୍ କଲେକ୍ଟରକୁ, କଲେକ୍ଟରକୁ ବି ଲେଖିକରି ଦେମି ଯେ ଏଇଟା ଦୀର୍ଘ ଏତ୍କି ଦିନ ରହେଲା। ଆଜ୍ଞା, କଲେକ୍ଟର ଗ୍ରିଭେନ୍ସରେ ବହୁତ ଲୋକ ଦଉଛନ୍, କାଗଜ ପକେଇ ଦଉଛନ୍, ଲାଭ କିଛି ନାଇଁ ସାର୍। ହଁ, କିଛି ନାଇଁ, ନାଇଁ। କିଛି ନାଇଁ ନ। ଗୁଟେ ଫର୍ମାଲିଟି ମେଣ୍ଟେନ ଚାଲିଛେ। ହଁ। ପବ୍ଲିକର ଗ୍ରିଭେନ୍ସ ନେବାର ନାଁରେ ଗୁଟେ ଫର୍ମାଲିଟି ମେଣ୍ଟେନ ଚାଲିଛେ। ହଁ। ଇମାନେ ନା ଗରିବର ଦୁଃଖ ବୁଝୁଛନ୍, ନା କାଣା ବୁଝୁଛନ୍। ଯଦି ମୁଇଁ ଇଟା ସିଧାସଳଖ ଯଦି ମ୍ୟାଡମ ଭିଡିଓ ଦେଖୁଥିବେ କି କଲେକ୍ଟର ଆଜ୍ଞା ଯଦି ଦେଖୁଥିବେ, ମୋର୍ ଭାଇ ଏଇଟା ମୁଇଁ ପକ୍ଷପାତିତା ନାଇଁ କରବାର କେ ତ ସଜାଗ କରି ନେବାର କେ ଚାହୁଁଛେ ଯେ ଯଦି ପଙ୍କଜିନୀ ଦଣ୍ଡସେନାର ମେରିଟରେ ଥିଲେ, ସେ ତାକୁ ଆଜ୍ ଦିନ ତକ୍ କାଁ ହେଲା ଯେ ପୋଷ୍ଟିଂ ନାଇଁ ଦିଆଗଲା, ଆର୍ ଇହାଦେ ଏତ୍କି ତଡ଼ବଡ଼ିଆ ହିସାବେ କାଁ ହେଲା ଯେ ଦିଆ ହେଇଛି? ତାପରେ ସେ କେନ୍ କୋର୍ଟରେ କେସ୍ କରିଛନ୍ ଯେ ତାଙ୍କର ମାନେ ରାଇଟ୍ ଅଛେ ଯେ ସେ ତ ଆପଣ ଇ 15 ବରଷ ତକ୍ ଯେନ୍ କେସ୍ କରିଛେ ବୋଲିକରି କହୁଛନ୍ ଆଜ୍ଞା, ହଁ। କୋର୍ଟ ସାଙ୍ଗେ ଲିଙ୍କରେ ଅଛନ୍ କି? ସବୁବେଳେ ଲିଙ୍କରେ ଅଛେ। ତ ଆପଣ ଯେନ୍ କୋର୍ଟ କରିଛନ୍, ତାର କେସ୍ ନମ୍ବର ଆମକୁ କହିପାରବେ? ଏ ହାଇକୋର୍ଟରେ? ହାଇକୋର୍ଟରେ। 20751/2015, ଯେନ୍ଟା କି ଏବେ ରନିଂ ଅଛି। ତ ଏଇଟା ତ ନେଟରେ ଛାଡୁଛନ୍, ପବ୍ଲିକ ବି ଦେଖି ପାରବେ କେସ୍ ନମ୍ବର। ହଁ, ସିଡିପିଓ ବି ଦେଖୁଛି। ଆପଣଙ୍କର ଓକିଲ ସାଙ୍ଗେ ପରାମର୍ଶ କରିଛନ୍ କିଛି? ହଁ, କରିଛେ। ସେ କାଣା ରାୟ ଦଉଛନ୍? ସେ ବର୍ତ୍ତମାନ ରାୟ ଦଉଛନ୍ ଯେ ଏଇଟାକେ ଆମେ ଅତି ଶୀଘ୍ର ଷ୍ଟେ କରିଦେମା ବୋଲଛନ୍। ଓ ମମତା ପାଣିଗ୍ରାହୀକେ ପୋଷ୍ଟିଂ କର ବୋଲି ଅର୍ଡର କରିଦେମା ବୋଲି କହୁଛନ୍। ଆମେ ଆଜ୍ଞା ଦେଖୁନ୍, ଭାଇ ବୋଲିକରି ମୁହଁ ନାଇଁ ଦେଖବାର୍। ଆପଣ ଯଦି କୋର୍ଟ କଚେରୀ କରିକରି ଜିତବାର୍ କେ ମେରିଟରେ ନାଇଁ ନ ବୋଲି ଭାବୁଛନ୍, ବେଲେ ଜଣେ ଗରିବ ମହିଳାଟେ ପୋଷ୍ଟିଂ ପାଇଛେ। ଆପଣଙ୍କର ଇ ମ୍ୟାଟର ନେଇକରି ଆଉର ଗୁଟେ ମହିଳା ମାଟେ ସେ ଅଲଗିଲେ ନ। ସେ ତାକର କାଷ୍ଟ ସାର୍ଟିଫିକେଟ ଫର୍ଜରୀ ଥାଉ କି କାଣା ଥାଉ, କୋର୍ଟ ସେଟା ବିଚାର କରିଛେ। ଯଦି ଆପଣ ମେରିଟରେ ନାଇଁ ନ, ତ ଜଣେ ଗରିବ ଲୋକଟେ ଚାକିରି କରିଥର ପେଟେ କାଇଁ ଲାତ ମାରବେ? ତ ସେ ଯଦି ଚାକିରି କରବାର ଲାଗି ଚାହୁଁଥିଲେ, ମୂଳରୁ କେନ୍ତା କେସ୍ ନାଇଁ କରୁଥିଲେ, ଚୁପଚାପ ଥିଲେ? ସେହି ଦୋଷଟା ତାକର ଉପରେ ଆପଣ ଲଦୁଛନ୍ ନା ଅଫିସର ଉପରେ ଲଦୁଛନ୍? ତାର ଉପରେ ନା, ସେ ଯେହେତୁ ନାଇଁ ଚାହୁଁଥାଇ ସେ ଚାକିରି କରବାର ଲାଗି, ସେଥିଲାଗି ସେ କେସ୍ ନାଇଁ କରୁଥାଇ। ସେ ଯଦି ମୂଳରୁ ଚାହୁଁଥିଲା ମୁଇଁ ଚାକିରି କରବାରଟା କେସ୍ କଲେ ଯେ ଜଣେ ଚାକିରି ପାଏସି, ଆପଣଙ୍କର ମେଣ୍ଟାଲିଟି ଏଇଟା। ଆଉ ବିନା କୋର୍ଟରେ କେନେ, ମାନେ ଜଣେ ଯେହେତୁ ପୋଷ୍ଟିଂ ଅଛି, ଜଣେ ପାଇଥିଲା ନା ସୀମାରାଣୀ କୁଶଲ, ତ କେସ୍ ନାଇଁ କଲେ ଜଣେ ଆଉ ଦୁଇ ଜଣ କେନ୍ତା କେସ୍ ମାନେ ଚାକିରି ପାଇବେ? ଏଇଟା ଆଜ୍ଞା, ସେ ତ ସିଧାସଳଖ ଚାକିରି କରି ଯାଇକରି ଆପଣଙ୍କର ଅଙ୍ଗନବାଡି ସେଣ୍ଟରକେ ପଶି ନାଇଁ ଯାଏ ଆଜ୍ଞା। ହଁ। ତାହାକୁ ଗୋଟେ ଜଏନିଂ ଲେଟର ଦେଇଥିବେ। କାହାକେ? ପଙ୍କଜିନୀ ଦନସନାକେ ଗୋଟେ ଜଏନିଂ ଲେଟର ଦେଇଥିବେ ସିଡିପିଓ। ହଁ, ସିଡିପିଓ ଦେଇଛନ୍ ସେଟା। ସିଡିପିଓ ସମ୍ପୂର୍ଣ୍ଣ ରେସ୍ପନ୍ସିବଲ ରଖୁଛନ୍। ଇହାଦେ ବର୍ତ୍ତମାନ ପରିପ୍ରେକ୍ଷୀରେ। ସେ ଯେହେତୁ ଗୋଟେ ସବ୍ ଜୁଡିସିଆଲ ମ୍ୟାଟରକେ ଯେହେତୁ ଚାଲିଛେ, ଗୋଟେ ହାଇକୋର୍ଟରେ କେସ୍ ଚାଲିଛେ, ହଁ। ସେଇ ଜିନିଷକେ ସେ ଜଣେ ବି ତ ଉଚ୍ଚ ଶିକ୍ଷିତା, ହଁ। ସେ କଥାକେ ସେ କୋର୍ଟକେ ସମ୍ମାନ ନାଇଁ ଦେଖେ। ଆର୍ ଯଦି ପଙ୍କଜିନୀ ଦଣ୍ଡସେନା ତାଙ୍କର ମେରିଟ ଥିଲା, ହଁ। ଆଜି 14 ବରଷ ତକ ସେ କାହିଁକି ନାଇଁ ଦେଲେ? ତାପରେ ଇହାଦେ ବର୍ତ୍ତମାନ ପରିପ୍ରେକ୍ଷୀରେ ମେଟ୍ରିକ ବାଲେ ଆପ୍ଲାଏ ବି ନାଇଁ କରିବା। ଇହାଦେ କାଣା କ୍ରାଇଟେରିଆ ମାଗୁଛେ? ଇହାଦେ +2 କିମ୍ବା ଗ୍ରାଜୁଏଟ ହେଲେ ଜଣେ ଅଙ୍ଗନବାଡି ଲାଗି ଆପ୍ଲାଏ କରିବା। ପୁରୁଣା କ୍ରାଇଟେରିଆରେ ଦେଇଛନ୍। ହଁ, ପୁରୁଣା କ୍ରାଇଟେରିଆରେ ଦେଇଛନ୍, କିନ୍ତୁ ବର୍ତ୍ତମାନ ଲାଗି ସେଟା ଭ୍ୟାଲିଡ ନୁହେଁ। ଆଚ୍ଛା, ପୁରା ଇଲିଗାଲ। ପୁରୁଣା କ୍ରାଇଟେରିଆରେ ଯଦି ଦେଇଛନ୍, ହଁ। ଆର୍ ତାଙ୍କର ମାର୍କା ବେଶୀ ଥିଲା, ହଁ। ତାହାକୁ ପୋଷ୍ଟିଂ ସିଡିପିଓ ମ୍ୟାଡମ ଆପଣ କାଁ ହେଲା ଯେ ନାଇଁ କରିଥାଇ ଆଗରୁ 10 ବର୍ଷ ତଲୁ? ହଁ, କିନ୍ତୁ କେନୁ ଥିଲେ? ଆପଣଙ୍କର ଯେନ୍ କମିଟି ରହୁଛେ, ଗୁଟେ କମିଟି ରହୁଛେ ସାର୍ ଏତେ? ହଁ, ସବ୍ କଲେକ୍ଟର। କିଏ କିଏ ରହୁଛନ୍ ତାର ମେମ୍ବର? ସବ୍ କଲେକ୍ଟର, ପଦମପୁର ସବ୍ କଲେକ୍ଟର ଚେୟାରମ୍ୟାନ ରହୁଛନ୍, ସିଡିପିଓ ରହୁଛନ୍, ବିଡିଓ ରହୁଛନ୍, ଏବିଡିଓ ରହୁଛନ୍, ଆଉ ତାଙ୍କର ସେ ଅଙ୍ଗନବାଡିର ଯେ ହେଡ କ୍ଲର୍କ ଅଛନ୍, ସେ ଗୁଟେ ମେମ୍ବର ରହୁଛନ୍, ଏନ୍ତା କରି ଗୁଟେ ସାତ ଜଣିଆ କମିଟି ରହୁଛେ ତାଙ୍କର। ତ ଇଲେକ୍ସନ କମିଟି। ସବକର ଜ୍ଞାତସାରରେ ବି ସେଟା ଘଟୁଛେ। ହଁ। ଆର୍ ସେ ମ୍ୟାଡମ କହୁଛନ୍ ଏଡିଏମ ପୋଷ୍ଟିଂ କରୁ, ଏଡିଏମ ଅର୍ଡର ଦେଇଛନ୍ ବୋଲି। ଏଡିଏମ ଅର୍ଡର ଦେଇଛନ୍ ବୋଲି। ତ ଇଥୁ କେନ୍ ପ୍ରକାରର ଗନ୍ଧଟେ ଆସୁଛେ ଆଜ୍ଞା? ଯେନ୍ ମୋର୍ ଦର୍ଶକ ବନ୍ଧୁ ମାନେ ଦେଖୁଥିବେ, ଆମେ ନାଇଁ କହେବାର୍ କିଏ ପଇସା ଖାଇଛେ କି କାଣା କରିଛେ, କାଁ କରି ବେଲେ ପଇସା ଖାଇଛେ କି ଜଣେ କାଣା କରିଛେ, ସେଟା ତଦନ୍ତର ବିଷୟ ହେ ମୋର୍ ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ପବ୍ଲିକ ଗୁଟେ ବି ଦରବାର, ପବ୍ଲିକ ଗୁଟେ ବି କୋର୍ଟ ଆନ୍ ଆଜ୍ଞା, ଯେନ୍ଟା ଆପଣ ମାନେ ଦେଖୁଛନ୍, ବିଚାର ବିମର୍ଶ ଜରିଆରେ ଆମକୁ କମେଣ୍ଟ ମାଧ୍ୟମରେ ବତାବେ। ଆର୍ ଇ ଆଜ୍ଞାକୁ ଅତି ଜଲଦି ନ୍ୟାୟ ଦେବାର୍ କେ ଯଦି ଇଲିଗାଲ ପୋଷ୍ଟିଂ ହେଇଛେ, ସେଇଠୁ ଯଦି ପଇସା ପତ୍ରର ଗନ୍ଧ କିଛି ଆମର ନାକକେ ବି ବାଜୁଛେ, ଆମେ କାହାକୁ ଇ ବଦନାମ ନାଇଁ ଦେବାର କିଏ ପଇସା ଖାଇଛେ ଆର୍ ପୋଷ୍ଟିଂ ଦେଇଛେ। ଯଦି ପଙ୍କଜିନୀ ଦଣ୍ଡସେନା ମେରିଟରେ ଥିଲେ, ତାହାକୁ ଆଜି 2009ର ଘଟଣା ଆଜ୍ ଦିନ ତକ୍ କାଁ କରି ବିଶିପାଲିର ଅଙ୍ଗନବାଡି ପୋଷ୍ଟକେ ବ୍ୟାନ୍ କରି କରି ସରକାର ରଖିଥିଲେ? ଜବାବ ମାଗୁଛେ ଓଡ଼ିଶା ଆଜ୍ଞା, ପବ୍ଲିକ ଜବାବ ମାଗୁଛନ୍ ସିଡିପିଓ ମ୍ୟାଡମ। ଆପଣଙ୍କର ସାଙ୍ଗେ ଫୋନରେ ବି ଆମେ କାଲି ଯୋଗାଯୋଗ କରମୁ, କଲେକ୍ଟର ସାର୍ଙ୍କର ସାଙ୍ଗେ ବି ଯୋଗାଯୋଗ କରମୁ, ଆର୍ ସେ କାଣା ବୋଲିଛନ୍ ଟା ବି କାଲକେ ଆମେ ଭିଡିଓ ଅପଲୋଡ କରମୁ। ଯେନ୍ ଦର୍ଶକ ମାନେ ଦେଖୁଛନ୍ ଆଜ୍ଞା, ଆପଣ ତ କ୍ୟାମେରା କେବେ ନାଇଁ ଆସି, ଆପଣ ଯେନ୍ ନ୍ୟାୟ ଚାହୁଁଛନ୍, ପବ୍ଲିକରୁ କେନ୍ ପ୍ରକାର ନ୍ୟାୟ ଚାହୁଁଛନ୍? ଯେନ୍ ଆଜ୍ଞା ମାନେ ଦେଖୁଛନ୍, ବହୁତ ଆଜ୍ଞା ଦେଖୁଛନ୍, IAS OAS ଅଛନ୍, ବହୁତ ବହୁତ ଲୋକ ଦେଖୁଛନ୍। ଯେ ମୁଇଁ କହବାକେ ଚାହୁଁଛେ ଯେ ଦେଖ, ଏନ୍ତା ପ୍ରକାର ଇଲିଗାଲ ସିଡିପିଓ ମ୍ୟାଡମ, ମୁଇଁ ବୋଲୁଛେ ସିଡିପିଓ ଗୋଟେ ତାକର ମନେ କରିଛନ୍, ଅନ୍ୟ କେ ଏଡିଏମ ବି ନାଇଁ କହେ, ଏଟା ଭିତରିଆ ସାରି ବେକିଂ ହେଇଛି, ଯେନ୍ଟା ମୁଇଁ ମୋର ଆପଣ ନିଜର ବ୍ୟକ୍ତିଗତ ମତ ମତ ରଖୁଛେ। ହେଇଥାଇ ପାରେ। ହଁ, ସିଓର ହେ। ହଁ। ମାନେ ସେମାନେ ତ ଆଗରୁ ଏଡିଏମ ଇଏ କେସ୍ କରିଛେ ପୋଷ୍ଟିଂ କର ବୋଇଲେ ଯେ ନାଇଁ ଦେଇକରି ଏତ୍ନି ଯାକ ବେଡ୍ କରିଥିଲେ, ଯିଏ ମମତା ପାଣିଗ୍ରାହୀ ଦୀର୍ଘ ଦିନ ହେଲା କେସ୍ କରୁଥିଲା। ଆଉ ଇହାଦେ ଜଣେ କେନ୍ସି କୋର୍ଟରେ କେସ୍ ନାଇଁ କରି ଆଉ ଦୀର୍ଘ ଦିନ 15-16 ବରଷ ପରେ ବିନା ବେକିଂରେ ଜଣେ ପୋଷ୍ଟିଂ ଦେଇଛି କେଁ? ଇ ପ୍ରକାର ବି ପୋଷ୍ଟିଂ ଚାଲିଛେ। ହଁ। ଆର୍ ଇହାଦେ ଯେନ୍ ଆମର ମୋହନ ମାଝୀଙ୍କର ସରକାର, ଡବଲ ଇଞ୍ଜିନର ସରକାର ଯେନ୍ଟା ଗତି କରୁଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, 24 ବର୍ଷର ସରକାର ଭିତରେ 2009ର ମ୍ୟାଟର ଏତ୍କି ଦିନ ତକ୍ ଫାଇନାଲାଇଜ ନାଇଁ ହେଇପାରିଲା। ସରକାର ବଦଲିଲା ପରେ ଯେହେତୁ ହେଇଛେ, ଇ ମ୍ୟାଟରକେ ମୋହନ ମାଝୀ ଯେନ୍ ଅଛନ୍, ତାଙ୍କର ଗୁଟେ ଗ୍ରିଭେନ୍ସ ରହୁଛେ ଆଜ୍ଞା। ଗ୍ରିଭେନ୍ସ ରହୁଛେ। ତାଙ୍କର ଗ୍ରିଭେନ୍ସକେ କିଛି ଜଣାବେ କେଁ? ହଁ, ମୁଇଁ ଜନଶୁଣାନୀ ପୋର୍ଟାଲ ଜରିଆରେ ଜଣାମି ତାକୁ। ଜଣାବେ? ହଁ। କୋର୍ଟରେ ଯେହେତୁ ମ୍ୟାଟର ଅଛେ, ହଁ। ଆପଣ କୋର୍ଟର କାଣା, କୋର୍ଟକେ ସମ୍ମାନ ଆପଣଙ୍କୁ ବି ଜଣାବାର୍କେ ପଡବା। ହଁ। ତ କୋର୍ଟରୁ ଆପଣ ଷ୍ଟେ ଆନବେ କି ଇଲିଗାଲ ପୋଷ୍ଟିଂ ବୋଲି ବ୍ୟାନ୍ କରା? ମୁଇଁ କୋର୍ଟରୁ ଷ୍ଟେ ଆନମି ବୋଲି କହୁଛି। କୋର୍ଟରୁ ଷ୍ଟେ ଆନବେ? ହାଇକୋର୍ଟ। ହାଇକୋର୍ଟରୁ ଷ୍ଟେ ଆନବେ? ହଁ। ଆର୍ ପବ୍ଲିକକେ ଆପଣ ଇଟା କହୁଛନ୍ ଯେ ଏନ୍ତା ପ୍ରକାର ବି ଲୋକ ବଦମାସି ହଉଛି। ବଦମାସି, ହଁ। ଚାଲିଛେ ଆଜ୍ଞା, ସିଡିପିଓ ଲେଭେଲରେ ହଉ କି ସବ୍ କଲେକ୍ଟର ଲେଭେଲରେ ହଉ କି ଇ ବିଷୟ ବରଗଡ଼ କଲେକ୍ଟର ଜିଲ୍ଲାପାଳ ଆଜ୍ଞା ଜାନିଛନ୍ କି ନାଇଁ ଜାନି? ଯଦି ନାଇଁ ଜାନି, ଭିଡିଓ ବାର୍ତ୍ତା ଜରିଆରେ ତାକର ତକ୍ ପହୁଞ୍ଚାବାର୍କେ ଆପଣ ମାନଙ୍କର ହାତେ ଗୁଡେ ଆମେ ସହଯୋଗ ଭିକ୍ଷା କରୁଛୁ ଆଜ୍ଞା, ଯେ କାହାରିର ଜୀବନରେ ଏଇ ପ୍ରକାରର ଘଟଣା ଦୁର୍ଘଟଣାଟେ ନାଇଁ ଘଟୁ। ଯେନ୍ଟା ଲିଗାଲ ହଉଛେ, ଲିଗାଲି ଚଲୁଛେ, ପ୍ରକୃତରେ ନ୍ୟାୟ ଉପରେ ଚଲୁଛେ, ସେ ଉପରେ ଜଣକର ପୋଷ୍ଟିଂ ଦିଆଯାଉ। କାଁ କରି ବେଲେ ସରକାରୀ ବିଧି ବ୍ୟବସ୍ଥା ଯେନ୍ଟା ସରକାର କହିଛନ୍, ବାଟ ମାରଣା ନାଇଁ ହଉ, ପ୍ରକୃତରେ ଗୁଟେ ହିତାଧିକାରୀ ନିକେ ପହଞ୍ଚି ପାରୁ। ଆର୍ ପ୍ରକୃତ ପୋଷ୍ଟିଂ ଯେନ୍ଟା, ସେ ହିସାବେ ନୀତି ନିୟମକେ ସରକାରଙ୍କର ନେଇକରି ଚଲବାର୍କେ ବି ଅଫିସର ମାନକୁ ମୁଇଁ ହାତ ଯୋଡ଼ି କରି ବିନୀତ ଅନୁରୋଧ କରୁଛେଁ। ଇ ଭିଡିଓକେ ଆପଣମାନେ ଦୟାକରି ମୋର ପ୍ରିୟ ଦର୍ଶକ ବନ୍ଧୁମାନେ ଟିକେ ସେୟାର କରୁନ୍। ଆରୁ ଇନ୍ତା ସେୟାର କରୁନ୍ ଆଜ୍ଞା, ଯେନ୍ଟା କି ସରକାରର କାନେ ଟିକେ ବାଜି ପାରୁ। ଇ ଘଟଣାଟା କେତେ ଦୂର ତକ୍ ଆଗକେ ଯିବା, ଆପଣମାନକୁ ନିଶ୍ଚିତ ହିସାବେ ଆମେ ଅପଡେଟ ଦେତେ ଯିମୁ ଆଜ୍ଞା। ଜୟ ମା ସମଲେଇ, ଜୟ ଶ୍ରୀ ରାମ।